ମୋର୍ ସାଙ୍ଗକେ ଭଲ୍ ଗର୍ଲଫ୍ରେଣ୍ଡ ଗୁଟେ ନାଇଁ ମିଲଲା କେ ଲାଷ୍ଟକେ, ଯାର୍ କି ହଜବେଣ୍ଡ ନାଇଁ ନା, ହଜବେଣ୍ଡ ଖରାପ ହେଇ ଯାଇ ସାରଲା ନା, ହେନ୍ତା ମେହେଜି ଗୁଟେକେ ସେଟିଂ କରିଛେ। ଏକ୍ଚୁଆଲି ସେ ସାଙ୍ଗ କିନି ଦେଖବାକେ ବି ସୁନ୍ଦର ନାଇଁ ଦିଶବା, ତାର୍ ଫିଟଫାଟ୍ ବି ଠିକ୍ ନାଇଁ ନା। ଅସୁନ୍ଦର ଲୋକକେ ଟୁକେଲ ପସନ୍ଦ କରବାଟା ବି ମୁସ୍କିଲ ହେ। ଆଉ ଏକ୍ଚୁଆଲି ଦେଖ, ଟୁକେଲ ପଟାବା ଲାଗି ତ ଏକ୍ଚୁଆଲି କଥାବାର୍ତ୍ତା ବି ବହୁତ ଇମ୍ପୋର୍ଟାଣ୍ଟ ହେ। ସେ କଥାବାର୍ତ୍ତା ବି ତାର୍ ପାଖେ ନାଇଁ ନା। ସେ ନଲେଜ ଥିଲେ ତ କାମ ଦେବା। ଖାଲି ଘରେ ଘରେ ଘୁରି ବୁଲୁଥିଲେ ହେବା କି? ବାହାରେ ଟିକେ ବୁଲଲେ ତ ବାହାରର ଟିକେ ଟ୍ୟାଲେଣ୍ଟ ମିଲବା। ତ ଲାଷ୍ଟକେ ତାକେ କିନ୍ ଭଲ୍ ଟୁକେଲ ନାଇଁ ମିଲଲା କି, ଏନ୍ତା ମେହେଜି ଗୁଟେକେ ସେଟିଂ କରିଛେ ଭାଇ, ମୁଡ୍ ଖରାପ ହେ, ଜାନଲ କିନି? ଯାର୍ କି ହଜବେଣ୍ଡ ଏକା ଖରାପ ହେଇଯାଇ ସାରଲା ନା, ଯେନ୍ଟା କି ବୋଲେ ସେ ଲୋକକେ କିଛି ଖରାପ କାମ ନାଇଁ କରବା କଥା, ସେନ୍ତା ଲୋକକେ ସେ ସେଟ୍ କରିକିନା, ବୋଲେ ତାର୍ ସାଙ୍ଗେ ଚାଲିଛେ ରାସଲୀଲା। ତ ଏକ୍ଚୁଆଲି ଇ କଥା ମୁଇଁ କାଏଁ ଯେ କହୁଛେଁ କି ଦେଖ, ବୋଲେ ଏନ୍ତା ନାଇଁ ହେବା କଥା, ପ୍ରାୟ ଲୋକର୍ ସଙ୍ଗେ ନେ ଇ ଘଟଣା ତ ନାଇଁ ଘଟେ ବୋଲ ତ। ଇଟା ଏକ୍ଚୁଆଲି ମୁଇଁ କହବାକେ କେଁଥି ଲାଗି ଚାହିଁଲି କି ବୋଲେ ଏକ୍ଚୁଆଲି ସେଟା ମୋର୍ କୁତ୍ତା ହେଇନି, ସେଥିଲାଗି ଟିକେ ସେୟାର କରିଦେସି ବୋଇଲି ଆରୁ। ଦେଖ ଭାଇ, ସେ କୁକୁର ମୋର୍ ପଛ୍ ପଛ୍ ବୁଲଲା ବେଲେ ମୁଇଁ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଥିସି। ଏକ୍ଚୁଆଲି ସେ କୁକୁର ମତେ କାଣା କହେସି ଜାନସ ତ? ଦେଖ, ତମର ୟୁଟ୍ୟୁବ୍ ଚ୍ୟାନେଲ୍ କେବେ ବି ଗ୍ରୋ ନାଇଁ ହୁଏ, ଆଉ କେବେ ବି ଆଗକେ ନାଇଁ ବଢ଼େ, ଏନ୍ତା କହୁଥିସି ସେ କୁକୁର। ବଟ୍ ଆଜି ମୋର୍ ଚ୍ୟାନେଲ୍ କେତେ ଦୂରକେ ଗଲାନା, ସେ ବି ଦେଖୁଛେ ଭଲସେ ହେଲା। ଏକ୍ଚୁଆଲି ସେ ଟାଇମ୍ ଥି ମୋର୍ ସବସ୍କ୍ରାଇବର ଥିସି 250ଟା। ତ ସେ ଭାବୁଥିସି ଯେ ଇ ଲୋକ୍ ଗୁଟେ ୟୁଟ୍ୟୁବ୍ ନେ ଆଗକେ ବଢ଼ି ପାରବା କି, ଏନ୍ତା ଭାବୁଥିସି। ସେ କୁକୁର ନାଇଁ ଜାଣୁଥାଏ ଯେ ଏକ୍ଚୁଆଲି ହେଲା ଇ ଲୋକର୍ ପାଖେ ନେ ବି କିଛି କ୍ୱାଲିଟି ଅଛେ, ଆଗକେ ବଢ଼ି ପାରବା, ଏନ୍ତା ନାଇଁ ଜାଣୁଥାଏ ସେ ହେଲା ବିଲକୁଲ ବି। ବୋଲେ ସେ ଟିକେ ଅହଙ୍କାର ହଉଥିସି ହେଲା, ବୋଲେ ତାର୍ ଦ୍ୱାରା କିଛି ବି ରୁଲ୍ ନାଇଁ ହେଇପାରେ। ଏନ୍ତା ସୋସିଆଲ ମିଡ଼ିଆର କାମ ବେଲେ ତାର୍ ଦ୍ୱାରା ଏକ୍ଚୁଆଲି ହେଇ ନାଇଁ ପାରେ। ରଙ୍ଗକେ ଦେଖ କି ତାକେ ଦେଖ, ସେ ଟାଇପ୍ର ଲୋକ୍ କିନି। ତ ସେଥିର୍ ଲାଗି ସେ କୁକୁର ମୋର୍ ପଛ୍ ପଛ୍ ବୁଲିକିନା କଥା ହେବାଟା ଶିଖିଛେ ବୋଲବା କଥା। ସେ କୁକୁର ହିଁ ଏକା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ କିନି ବୋଲେ ଆଗକେ ବଢ଼ବାର୍ ଚାନ୍ସେସ୍କେ ବୋଲେ କମ୍ କରୁଥିସି ହେଲା। ବୋଲେ ମତେ ଏକା ବୋଲେ ମୋର୍ ଯେନ୍ତା ଇଣ୍ଟରେଷ୍ଟ ଥିସି ଭିଡ଼ିଓ ବନାବା ଉପରେ, ସେ ଇଣ୍ଟରେଷ୍ଟକେ କମାବା ଲାଗି ସେ ଟ୍ରାଏ କରୁଥିସି। ଆଉ ତମରଟା ଗୁଟେ ଆଗକେ ବଢ଼ି ପାରବା କି, ତମରଟା କେବେ ବି ଆଗକେ ନାଇଁ ବଢ଼େ। ତମରଟା 250 300 ଯେନ୍ଟା ଅଛେ ସେଟା ଏକା ଠିକ୍ ଅଛେ ନା, ଆଗକେ ନାଇଁ ବଢ଼ି ପାରେ ତମରଟା। ଆଉ ତମର ଚ୍ୟାନେଲ୍ ଗୁଟେ ମନିଟାଇଜ୍ ହେବା କି, ଏନ୍ତା ଏନ୍ତା କଥା ମାନେ ମତେ କହୁଥିସି, ବୋଲେ ଡିମୋଟିଭେଟ୍ କରୁଥିସି। ବଟ୍ ମୁଇଁ ତାର୍ କଥାକେ ବିଲକୁଲ କେବେ ବି ମୁଇଁ ନାଇଁ ଶୁନି, ଜାନଲ କିନି? କୁକୁରର କଥା ଗୁଟେ ମାନେ ଶୁନବା କି ଯେତେ ଯେନ୍ତା ହେଲେ? ଆଉ ସେ ମତେ କାଣା ଭାବୁଛେ, ବେବକୁଫ କି? ମୁଇଁ ବେବକୁଫ ନାଇଁ ସେ ହେଲା। ଏକ୍ଚୁଆଲି ଭାଇ, ମୁଇଁ ଯେତେବେଲେ ସୋସିଆଲ ମିଡ଼ିଆକେ ଆସଲି, ତ ମୁଇଁ ନାଇଁ ଭାବୁଥାଇ ଯେ ହେଲା ମୁଇଁ ସୋସିଆଲ ମିଡ଼ିଆନୁ ପଇସା କମାବି ଆଉ ଇନକୁ ଏକା ବଡ଼ ମାଲିକ ବନବି, ଏନ୍ତା କିଛି ମୋର୍ ଡ୍ରିମ୍ ନାଇଁ ଥାଇ। ଦେଖ, ମୁଇଁ ସୋସିଆଲ ମିଡ଼ିଆନେ କାମ କରବାର୍ କାରଣ ହେଲା, ମତେ ବହୁତ ଭଲ୍ ଲାଗ୍ସି ରିଲ୍ସ ବନାବାଟା, ଭିଡ଼ିଓ ବନାବାଟା ମତେ ବହୁତ ଭଲ୍ ଲାଗ୍ସି। ମୋର୍ ଗୁଟେ ସଉକ, ମୋର୍ ଗୁଟେ ଇଣ୍ଟରେଷ୍ଟ ହେ, ସେଥିର୍ଲାଗି ଏକା ମୁଇଁ ଭିଡ଼ିଓ ବନଉଛେଁ। ତାର୍ ମାନେ ଇଟା ନାଇଁ ସେ ଯେ ହେଲା ମୁଇଁ ବହୁତ ପଇସା କମାବି, ବହୁତ ମୋର୍ଟା ଆଗକେ ବଢ଼ି ଯିବା ନା, ଏନ୍ତା କିଛି ମୁଇଁ ଚାହିଁ କରି ଏକା ଭିଡ଼ିଓ ବନାବାଟା ଷ୍ଟାର୍ଟ ନାଇଁ କରିଥାଇ। ଶୁରୁଆତ ମୁଇଁ କିଛି ନାଇଁ ଭାବି କରି ଏକା କରିଛେଁ ଆକ୍ଚୁଆଲି। ଆଉ ତମର୍ ପ୍ୟାର୍ ସପୋର୍ଟ ଲାଗି ହେଲା ବହୁତ ଦୂରକେ ପଲେଇ ଯାଇ ସାରଲା ନା ହେଲା। ମୋର୍ ସାଙ୍ଗେ ନେ ଯେନ୍ କୁକୁର ବୁଲୁଥିସି ଭାଇ, ସେ ଏତ୍କି ଚାଲାକଟା ଯେ ମହାନ ମୁସ୍କିଲ ହେ। ମୋର୍ ଠାନୁ ବହୁତ ଗୁଡ଼ା ଡାଟା କଲେକ୍ସନ୍ କରବା ଲାଗି ସେ ଚାହୁଁଥିସି ହେଲା, ବଟ୍ ତାର୍ ଡାଟା କେତେବେଲେ ବି ସେ ସେୟାର ନାଇଁ କରେ, ଏନ୍ତା ଚାଲାକଟା, ଜାନଲ କି ନି ହେଲା। ତ ମତେ ବି ସେ ନାଇଁ ଚିହ୍ନବାର୍ ତା ସେ ହେଲା, ଯେ ଇ ଆକ୍ଚୁଆଲି କେନ୍ତା ଲୋକ୍ ବୋଲିକରି ସେ ବି ମତେ ନାଇଁ ଚିହ୍ନି ପାରବାର୍ ତା। ମୁଇଁ ଆକ୍ଚୁଆଲି ଯେତେ ବି ଡାଟା ତାର୍ ପାଖେ କହିଛେଁ, ସବୁ ଫଲ୍ସ, ଯେତେ ବି ଫଲ୍ସ ଡାଟା ଥିଲା, ସବୁ କଥା ତାର୍ ପାଖେ ନେ କହିଛେଁ, ଯେନ୍ଟା କି ବୋଲେ ଆକ୍ଚୁଆଲି ନାଇଁ ଘଟି, ସେ କଥା ମାନେ ଏକା ତାର୍ ପାଖେ ମୁଇଁ କହିଛେଁ। କେନ୍ଥି ଲାଗି ମିଛ୍ କଥା କହି କରି ହେଲା ତାକେ ମୁଇଁ ଇମ୍ପ୍ରେସ୍ କରାଏଁ। ସେ ଭାବୁଛେ ଯେ ଆକ୍ଚୁଆଲି ସତ୍ କଥା ମୋର୍ ଲଗେ କହିଦିଛେ ନା, ଏନ୍ତା ହେଇଛେ ତାର୍ ଲାଇଫ୍ ଥି, ହେନ୍ତା ହେଇଛେ ତାର୍ ଲାଇଫ୍ ଥି, ଏନ୍ତା ଭାବୁଛେ। ମୋର୍ ଲାଇଫ୍ ନେ କିଛି ବି ଏନ୍ତା ଘଟି ଏକା ନାଇଁ। ମୋର୍ ଲାଇଫ୍ ଏକଦମ୍ ପୁରା ହ୍ୟାପି ଅଛେ। ମୋର୍ ଲାଇଫ୍ ମୁଇଁ ନିଜେ ଖୁଦ୍ ଜିଉଛେଁ ହେଲା, କିଛି ବି ପ୍ରୋବ୍ଲେମ୍ ନାଇଁ ନା ମୋର୍ ଲାଇଫ୍ ନେ ହେଲା। ଯେନ୍ଟା ବି ହଉଛେ, ମୁଇଁ ନିଜେ ଏକା ସେ ପ୍ରୋବ୍ଲେମ୍କେ ଫେସ୍ କରସି। ପ୍ରୋବ୍ଲେମ୍ ବେଲେ କାଣା ତା ଆକ୍ଚୁଆଲି ନିଜର୍ ଫ୍ୟାମିଲିର ପ୍ରୋବ୍ଲେମ୍କେ ସଲ୍ଭ କରବାଟାକେ ଏକା, ସେଟା ଏକା ମୋର୍ ପ୍ରୋବ୍ଲେମ୍ ଆକ୍ଚୁଆଲି। ମୋର୍ ଫ୍ୟାମିଲି କେନ୍ତା କରି ଭଲସେ ରହେବେ, କେନ୍ତା କରି ଭଲସେ ଚଲବେ ବୁଲବେ, ଇ କଥା ଏକା ମୁଇଁ ଭାବସି ପ୍ରାୟ କରି ବେଲେ ହେଲା। ଆଉ ମୋର୍ ଏନ୍ତା କିଛି ଟେନସନ୍ ନାଇଁ କି କାର୍ ସାଙ୍ଗେ ଏନ୍ତି ଦୁଶମନୀ ବୋଲବା ଜିନିଷ୍ ନାଇଁ ନା। ବଟ୍ ସେ ସବୁବେଲେ ମୋର୍ ଠାନୁ କିଛି ନା କିଛି ଗୁଟେ ଡାଟା କଲେକ୍ସନ୍ କରବା ଲାଗି ହର୍ ଏକ ଦିନ ଟ୍ରାଏ କରେ। ବଟ୍ ସେ ମତେ ନାଇଁ ଜାଣବାର୍ ତା ଆକ୍ଚୁଆଲି ଯେ ଆକ୍ଚୁଆଲି ଇ କେନ୍ତା ଲୋକ୍ ଏ ବୋଲିକିନା। ସେ ମକେ ଯେତେ ବି କଥା ପତରା ହେ କିନି ହେଲା, ସବୁ କଥା, ଯେତେ ବି ମୁଇଁ କଥା କହିଛେଁ ତାକେ, ଆକ୍ଚୁଆଲି ଫଲ୍ସ କଥା କହିଛେଁ, ମୁଇଁ ଜାଣିଛେଁ। କୁକୁର୍ ଇ ଲୋକର୍ ପଛ୍ ପଛ୍ ଭୁକବା, ଇ ଲୋକର୍ ଠାନୁ କଥା ସଂଗ୍ରହ କରିକିନା ଅଲଗା ଲୋକର୍ ପାଖେ ଯାଇକିନା ଭୁକବା। ହେଥିର୍ଲାଗି ମୁଇଁ ଜାଣିଛେଁ ଭଲସେ, ହେଥିର୍ଲାଗି ଏକା ତାର୍ ପାଖେ ନେ ମିଛ୍ କଥା କହେବା ଲାଗି ମୁଇଁ ବହୁତ ଟ୍ରାଏ କରେ। ଆଉ ସେ ମିଛ୍ କଥାକେ ସେ ସତ୍ ବି ଭାବେ, ଆଉ ତାର୍ ଘରେ ନେ ବି ଯାଇକରି ସେଟା ଡିସ୍କସ୍ କରିଥିବା ବି, ବଟ୍ କିଛି ବି ଉଖାଡ଼ି ନାଇଁ ପାରେ। ଯେତେ ବି ଲୋକ୍ ମୋର୍ ଭିଡ଼ିଓ ଦେଖୁଛ ହେଲା, ସବୁ ଲୋକ୍ ମୋର୍ ଡିଟେଲ୍ସ ହିସାବ ନେ କିଏ ବି ନାଇଁ ଜାଣବାର୍ ତା ହେଲା। ଆକ୍ଚୁଆଲି ମୁଇଁ ମ୍ୟାରେଜ୍ ସେ କରିଛେଁ କି ଲଭ୍ ମ୍ୟାରେଜ୍ ସେ କରିଛେଁ କି କନିଆକେ ଧରି ଆଣିଛେଁ, ତାକର୍ ଘରୁ ଉଠେଇ ଆଣିଛେ, ସେ କଥା କିଏ ବି ନାଇଁ ଜାଣବାର୍ ତ ଆଜି ତକ୍ ହେଲା। ବହୁତ ଲୋକ୍ ଡାଉଟ୍ ନେ ଅଛନ୍, ଆମର୍ ଗାଁର ଲୋକମାନେ ବି ଡାଉଟ୍ ନେ ଅଛନ୍ ଯେ ଆକ୍ଚୁଆଲି ଇ ଭଗେଇ ଆଣିଛେ, ଇ ଚୋରେଇ ଆଣିଛେ, ଏନ୍ତା ଏକା ଭାବସନ୍ ବଲ ତ ତାକର୍ ତାକର୍ କଥା ହେଲା ବେଲେ। ବଟ୍ ମୁଇଁ ସେଟା ବି ତମକେ ଡିଟେଲ୍ସ ହିସାବେ କହି ଦଉଛେଁ। ଆଉ ସେ କୁତ୍ତା ବି ମତେ ସେ କୋଶ୍ଚିନ୍ ହିସାବେ ଗୁଟେ କଥା ଗୁଟେ କହିଥିଲା ହେଲା, ଯେନ୍ଟା କି ନାଇଁ କହେବା କଥା। ଆଉ ତାକେ ବି ମୁଇଁ ଗୁଟେ ସର୍ଟ ବଜେଇ ଦେଇ ସାରିଛେଁ, ଜାନଲ କି ନି ହେଲା, ଯେନ୍ଟା ବଜାବା କଥା। ଦେଖ ଭାଇ, ମୁଇଁ ତମକେ ସତ୍ କଥା କହି ଦଉଛେଁ, ଆକ୍ଚୁଆଲି ମୁଇଁ ଭଗେଇ ନି ଆନି, ବୁଝିପାରଲ କି ନି? ଆକ୍ଚୁଆଲି ଦେଖ, ମୋର୍ ଲାଗି କନିଆ ଦେଖାଦୁଖି ଚାଲିଥିଲା ବହୁତ ଜାଗାନେ, ବେଲେ କନିଆ ଦେଖାଦୁଖି ମନ୍ ଥି ଡିଷ୍ଟର୍ବାନ୍ସ ହେସି, କ୍ୟାନସଲ୍ ବି ହେସି। ତ ଆକ୍ଚୁଆଲି ଇଟା ଯେନ୍ ଠିକ୍ ହେସି, ମୋର୍ ୱାଇଫ୍ ଯେନ୍ଟା କି ବେଲେ ତମେ ତ ବହୁତ ଦେଖିଛ ତାଙ୍କର୍ ରିଲ୍ସ ହେଲା, ସେମାନକେ ଯେନ୍ ମୁଇଁ ମ୍ୟାରେଜ୍ କରିଛେଁ, ତ ସେମାନକେ ବି ଆକ୍ଚୁଆଲି ଆମେ କନିଆ ମାଗବା ଲାଗି ଏକା ଯାଇଥିଲୁ। କନିଆ ମଗା ବି ହେଇଥିଲା ନା, ପିନ୍ଧାନି ବି ସରି ଯାଇଥିଲା ନା। ଆଉ ତାପରେ ଏନ୍ତା ଗୁଟେ ପ୍ରୋବ୍ଲେମ୍ ହେସି, ତାଙ୍କର୍ ଏକା ପର୍ସନାଲ୍ ପ୍ରୋବ୍ଲେମ୍ ଏନ୍ତା ହେସି, ଯେ ଯେନ୍ତା ପ୍ରୋବ୍ଲେମ୍ ହେସି ଯେ ଆକ୍ଚୁଆଲି ଆମ ଘରେ ଆନବାକେ ଏକା ପଡ଼୍ସି, ଯେନ୍ଟା କି ମୁଇଁ ନାଇଁ ଯାଇଥାଇ, ଜାନଲ କି ନି ହେଲା, ଆମର୍ ଘରର୍ ଲୋକ୍ ଯାଇଥିଲେ। ଆଉ ତାକର୍ ଫ୍ୟାମିଲି ବି ପୁରା ନିଅ ବଲିକିନା କହେଲାକେ ଏକା ଆମେ ଆଣିଛୁଁ, ଜାନଲ କି ନି? ଏନ୍ତା ଚୁରେଇ ନି ଆନି, ରାତିନେ ମୁଇଁ ଯାଇକିନା ରାତିର୍ 12 ବଜାନେ ତାକର୍ ଘରନୁ ଉଠେଇ ନି ଆନି, ଏନ୍ତା ଖରାପ୍ କାମ୍ ମୁଇଁ ନାଇଁ କରି, ଜାନଲ କି ନି? ଆଉ ଇଟାକେ ଲୋକମାନେ ନାଇଁ ଜାନି ପାରବାର୍ ତ, ଜାନଲ କି ନି? ଆକ୍ଚୁଆଲି ବେଲେ ଭାବୁଛନ୍ ଯେ ବେଲେ ଭଗେଇ ଆନିଛେଁ, ଏନ୍ତା ଭାବୁଛନ୍, ଏନ୍ତା କିଛି ନାଇଁ ସେ। ମୁଇଁ ଆକ୍ଚୁଆଲି ସେମାନକେ ଆନିଥିଲି, 1 ଇୟର୍ ପରେ ଆମର୍ ଘରେ ନେ ପୁରା ଧୁମଧାମ୍ ନେ ବିହାଘର କରାହେଇଛେ, ଯେନ୍ଟା କି ଲୋକମାନେ, ଜାନଲ କି ନି, ଧରି ଆନଥିସନ୍ ଆଉ ବିହାଘର ନାଇଁ ବି କରନ୍, ହେନ୍ତା ନାଇଁ କରି। ଦେଖ, ମୁଇଁ ଲାଭ୍ କରବାକେ ମୁଇଁ ନାଇଁ ଚାହେଁ ହେଲା। ବିହାଘର ଗୁଟେ ନିଜର୍ ବିହାଘର, ନିଜେ ମୁଇଁ ବିହା ହେବି ଆଉ ସେଟାକେ ମୁଇଁ ଲାଭ୍ କରବି କେଁ? ଦେଖ, ଯେନ୍ତା ବିହାଘର ନାଇଁ ହେସନ୍ କେଁ, ତାର୍ ନୁ ବି ବେଟର୍ କରି ମୁଇଁ ବିହାଘର ହେଇଥିଲି। ଆଉ ଦେଖ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ ବି ସେ ମୋର୍ ବିହାଘର ଭିଡ଼ିଓ ଛାଡ଼ିଥିଲି, ବହୁତ ଲୋକ୍ ଦେଖିଛନ୍ ହେଲା ମୋର୍ ମ୍ୟାରେଜ୍ର ଭିଡ଼ିଓ ବି। ଲୋକ୍ ଭାବୁଥିଲେ ଯେ ଇ ତ ଧରି ଆନଲା ନା, ଇ ବିହା ନାଇଁ ହୁଏ ନା, ଏନ୍ତା ସେନ୍ତା ଭାବୁଥିଲେ, ବଟ୍ ହେନ୍ତା ନାଇଁ ହି। ବିହାଘର ପୁରା ଧୁମଧାମ୍ ନେ ହେଲା, ବହୁତ ବଢ଼ିଆ କିନା ହେଲା। ଲୋକ୍ ଭାବବାଟା ସବୁ ଗଲତ ଏ। ଆଉ ଲୋକ୍ ମାନେ ଦେଖ, ଜାଣି ବୁଝି କରି ବି ଲୋକ୍ ଖରାପ କଥା କହେବାକେ ଚାହେଁସନ୍, ବଟ୍ ଲୋକର୍ ସବୁ କଥାକେ ଶୁଣୁଥିବ ବେଲେ ନିଜେ ଆର୍ ଆଗକେ ବଢ଼ି ପାରବ ତା କି? ନାଇଁ ବଢ଼ି ହୁଏ। ଯେତେବେଲେ ମୋର୍ କନିଆକେ ଆନସନ୍ ଆମ ଘରର୍ ଲୋକ୍, ସେ ବେଲେ ଟାଇମ୍ ଥି ଆନିକରି ଗୁଟେ ଦୁଇ ଦିନ ହେଇଥିଲା, ସେ ଟାଇମ୍ ଥି ସେ କୁତ୍ତା କାଣା କହୁଥିଲା ଜାନସ ତ? ବେଲେ ମୋର୍ ବାପା ଟାଇମ୍ ଥି ବି ସେମାନେ ବେଲେ ମୋର୍ ମା'କେ ଆନିଥିଲେ, ଆଉ ପରେ ମ୍ୟାରେଜ୍ କରିଥିଲେ ବଲ ତ। କିଛି ଅନ୍ୟ ଜାତିର୍ ଟା ନାଇଁ ସେ ମୋର୍ ମା ବି, ଜାନଲ କି ନି, ଆମର୍ ଜାତିର୍ ଲୋକ୍ ଏକା, ଆମର୍ ଜାତିର୍ ଲୋକ୍ ଏକା ମ୍ୟାରେଜ୍ କରିଛନ୍, ଅନ୍ୟ ଜାତିର୍ ଟା ନାଇଁ ସେ। ତ ତାଙ୍କର୍ ଟାଇମ୍ ନେ କେନ୍ତା ଗୁଟେ ହେଇଥିସି, ଯେନ୍ଟା କି ମୁଇଁ ବି ନାଇଁ ଜାନବାର୍, ଜାନଲ କି ନି। ମୁଇଁ ବି ବେଲେ ହେତ୍କି ଡିଟେଲ୍ସ ନାଇଁ ଜାନି ଯେ ମୋର୍ ବାପା କେନ୍ତା କରି ମ୍ୟାରେଜ୍ କରିଛନ୍ କାଣା, ମୁଇଁ ଏସବୁ ବିଷୟ ତ ମୁଇଁ ନାଇଁ ଜାନି। ବଟ୍ ସେ କୁତ୍ତା ଯେନ୍ତା କୁତ୍ତା ହେଇଥିବ ଯେ ତାର୍ ଘରେ ଯେନ୍ତା ଡିସ୍କସ୍ କରୁଛନ୍ ଲୋକର୍ ଘରର୍ ଚର୍ଚ୍ଚା ଯେ, ସେ ମତେ କହେସି, ମୋର୍ ବେଲେ କନିଆକେ ଆନିକିନା 2 ଦିନ ପୁରା ହେଇଥିସି, ଆର୍ କହେସି ଯେ, ତମର୍ ବାପା ବି ତ ବେଲେ ତମର୍ ମା'କେ ଧରି ଆନସନ୍ ଆରୁ ମ୍ୟାରେଜ୍ କରସନ୍, ଏନ୍ତା ସେନ୍ତା ବଲିକରି ଟିକେ ବଢ଼େଇ ଚଢ଼େଇ କରି ମତେ କହେସି ବଲ ତ ସେ। ବହୁତ କଥା କହବାର୍ ଲାଗି ସେ ଟ୍ରାଏ କରୁଥିସି, ଜାନଲ କି ନି। ତ ମୁଇଁ ଦେଖ, ମୋର୍ ବାପାର୍ କଥା ପଡ଼ଲାକେ ମୁଇଁ ଟିକେ ଚୁପ୍ ପଡ଼ବାକେ ପଡ଼୍ସି ସେ ଜାଗା ଥି ବଲ ତ। ଚୁପ୍ ପଡ଼ି ଦେସି ମୁଇଁ, ଜାନଲ କି ନି। ବେଲେ ମୋର୍ ବାପାର୍ କଥା ମୁଇଁ ନି ଜାନବାର୍, ଜାନଲ କି ନି, ଡିଟେଲ୍ସ ହିସାବେ ନେ। ବାକି ମୁଇଁ ଆନିଛେଁ ସିନା, ବାକି ମୁଇଁ ଧୁମଧାମ୍ ନେ ବିହା କରବି ବଲିକରି ଏକା ଆନିଛେଁ। ମୋର୍ ବିହାଘର ମୁଇଁ ନିଜେ ଖୁଦ୍ ଏକା କରସି ହେଲା। ମୋର୍ ବିହାଘର କିନ୍ ଅନ୍ୟ ଲୋକ୍ ଆସିକରି ପଇସା ପତର୍ ଦେଇକିନା ବିହା ନି କରିଦିଅନ୍। ମୋର୍ ବିହାଘର ମୁଇଁ ନିଜେ ଖୁଦ୍ ଏକା ଧୁମଧାମ୍ ନେ କରସି, ଜାନଲ କି ନି। ତ ସେ କୁତ୍ତା ମତେ ଏନ୍ତା କଥା କହେସି, ତାପରେ ମତେ ଏନ୍ତା କଥା କହିଥିସି, 2-4 ଦିନ ପରେ ମୁଇଁ ବି ତାକେ ଗୁଟେ ସର୍ଟ ଗୁଟେ ବଜାସି, ଜାନଲ କି ନି। ସେ ସର୍ଟ ତମକେ କହି ଦଉଛେଁ ହେଲା। ମୋର୍ ବାପାର୍ କଥା ତ କହେଲା, ମୋର୍ ମା'ର୍ କଥା ତ କହେଲା, ଏକ୍ଚୁଆଲି ତାର୍ ବାପାର୍ କଥା ବି କହେସି। ତୋର୍ ବାପା କେତେ ବୁଢ଼ା ହେଲାକେ ବିହା ହେଲା ଜାନସୁ କେଁ? କେତେ ଗୁଡ଼ା ଟୁକେଲ୍ ତୋର୍ ବାପାକେ ରିଜେକ୍ଟ କରିଥିଲେ ନା, ତୋର୍ ବାପା ଘରକେ ରିଜେକ୍ଟ କରିଥିଲେ ଜାନସୁ କେଁ ବୋଲିକରି ତାକେ ପୁରା ଡିଟେଲ୍ସ ହିସାବେ କହେସି। ତୋର୍ ବୁଆ ବୁଢ଼ା ହେଲାକେ ବିହା ହେସି, କେତେ ଧର୍ସ କଲେ ଗୁଟେ କନିଆ ଗୁଟେ ମିଲସି ଯେ ବିହା ହେସି। ସେ କଥାକେ ଫାର୍ଷ୍ଟ ଚିନ୍ତା କର୍, ଆଉ ଲୋକକେ କହେବୁ, ଜାନଲୁ କି ନି ବୋଲିକରି ମୁଇଁ ପୁରା ତାର୍ ମୁହେଁ ନେ ଥାପଡ଼ ମାରଲା ଭଳିଆ କଥା ବଜେଇ ଦେସି। କୁତ୍ତାକେ ଗୁଟେ ନାଇଁ କହେବ କେଁ? କୁତ୍ତା ଗୁଟେ ଇ ଲୋକର୍ ପାଖେ ନେ ଭୁକବା ବେଲେ ତୁମ୍ ପଡ଼ିଦେବ କି? ନାଇଁ ତୁମ୍ ପଡ଼ି ହୁଏ। ଇ ଦୁନିଆ ଥି ବହୁତ ଗରିବ ଲୋକ୍ ବି ଅଛନ୍, ବହୁତ ମାଲିକ ଲୋକ୍ ବି ଅଛନ୍, ବହୁତ ମିଡିଲ୍ କ୍ଲାସ୍ ଲୋକ୍ ବି ଅଛନ୍, ଆରୁ କେତେ ଲୋକ୍ ତ ଖାନା ପିନା ବି ନାଇଁ ପାଏବାର୍, ଏନ୍ତା ଲୋକ୍ ବି ଅଛନ୍। ଏନ୍ତା ନାଇଁସେ ଯେ ହେଲା, ମୁଇଁ ଗୁଟେ ମହାଜନ ଲୋକ୍ ହେଲି ବେଲେ, ତାର୍ ମାନେ ଇଟା ନାଇଁସେ ଯେ ଗରିବ ଲୋକକେ ମୁଇଁ ନିଚା ଦେଖବି, ହେଇ ଗୁଟେ କାଣା ଏ, ଏଟା ଗୁଟେ କାଣା ଏ, ଏନ୍ତା ଭାବବି ବେଲେ ଗୁଟେ ହେବା କେଁ? ବେଲେ ଦେଖ, ମହାଜନ ଲୋକ୍ ଗାଡ଼ି ଘୋଡ଼ା, ବଡ଼୍ ଘର୍, ଆର୍ କାଣା କାଣା ମାନେ ବି କରିଦେଇଛେ ଯେ, କାର୍‌ଟା ଘିଚି ପୁତ୍କି ଦଉଛେ ଗୁନି ଯେ, କାର୍‌ଟା ଉଖାଡ଼ି ଦଉଛେ ଗୁନି ଯେ, କି କାହାକେ ଭାଗ ଦଉଛେ କି? କାହାକେ ତ ଭାଗ ନାଇଁ ଦେବାର୍ ନା, ତାର୍ ଲାଗି ସିଏ। ଆଉ ଏନ୍ତା କିଛି ଜିନିଷ୍ ନାଇଁ ନା ଇ ଦୁନିଆ ଥି ଯେ ମଲେ ବୋହି ନେବା, ଏନ୍ତା ଜିନିଷ୍ କିଛି ବି ନାଇଁ ନା। ସେଥିର୍ଲାଗି ମୁଇଁ ଇ ସବୁ ଧନ୍ ସମ୍ପତ୍ତିକେ ମୁଇଁ ନାଇଁ ଚାହେଁ କେତେବେଲେ ବି, ଜାନଲ କି ନି। ଆଉ ଯେନ୍ଟା ମିଲୁଛେ ଖୁସି ନେ, ସେଟା ବହୁତ କିଛି ହେଲା। ଯେତ୍କି ବି ମତେ ମିଲୁଛେ ବହୁତ ଖୁସି ଏ, ମୋର୍ ପରିବାର ଖୁସି ନେ ରହୁଛୁ, ସେଟା ଏକା ବହୁତ ଖୁସିର୍ କଥା। ଆକ୍ଚୁଆଲି ମୁଇଁ କିନ୍ ବଡ଼୍ ମାଲିକ୍କେ ଦେଖିଲେ ବି କେନ୍ ହେଲା, କିନ୍ ମାଲିକ୍କେ ମୁଇଁ ଦେଖିଲି ବେଲେ ବି ହେଲା, ମୁଇଁ ଈର୍ଷା ନାଇଁ ହୁଏ କେତେବେଲେ ବି ହେଲା। ହେଟା ଗୁଟେ କାଣା ହେ ବୋଲେ, ହେ ଗୁଟେ ତିନ୍ ମହଲା ଘର୍ ବନେଇଦେବା ଯେ, ସେ ଘର୍କେ ଦେଖିକିନା ମୁଇଁ ଅହଙ୍କାରିଆ ହେବି କି? ହେନ୍ତା ପ୍ରକୃତିର୍ ଲୋକ୍ ମୁଇଁ ନାଇଁ ସେ। ଇ ଟାଉନ୍ ସାରା କେତେ ଗୁଡ଼ା ଘର୍ ଭର୍ତ୍ତି ହେଇଛେ, ତାର୍ ମାନେ ତ ସବୁ ଲୋକ୍ ଅହଙ୍କାରିଆ ଏକା ହଉଛନ୍ ନା। ଟାଉନ୍ନେ କେତେ ଗୁଡ଼ା ଗାଡ଼ି ଅଛେ, କେଡ଼େ ବଡ଼୍ ବଡ଼୍ ବଙ୍ଗଲା ଅଛେ, ତାର୍ ମାନେ ତ ସବୁ ଲୋକ୍ ଅହଙ୍କାରିଆ ହଉଥିବେ ନା। ତାର୍ ମାନେ ହେନ୍ତା କିଛି ନାଇଁ ସେ, ଜାନଲ କି ନି ହେଲା। ଗରିବ୍ ଲୋକ୍ ଗରିବ୍ ହିସାବରେ ରହେବା, ମହାଜନ୍ର ଲୋକ୍ ମହାଜନ୍ ହିସାବରେ ରହେବା। ତାର୍ ମାନେ ଇଟା ନାଇଁ ସେ ଯେ ହେଲା, ମହାଜନ୍ ଲୋକ୍ ଗରିବ୍ ଲୋକକେ ଭାଗ୍ ଦଉଛେ କି ତାର୍ ଘରର୍ ଜିନିଷ୍ କାଣା ଆନିକରି ଲୋକକେ ଦଉଛେ, ହେନ୍ତା କିଛି ମାନେ ନାଇଁ ନା। ତ ମୁଇଁ କହେବାକେ ଚାହୁଁଛେ ଯେ ହେଲା, ଗରିବ୍ ଲୋକ୍ ଅଛେ ବେଲେ ବି ହେଲା, ସେ ଲୋକକେ ନିଚା ନାଇଁ ଦେଖବ। ଆଜିକାଲି ଜାନଲ କି ନି, ଲୋକକେ ଖରାପ୍ ସୋଚବ ବେଲେ ହେଲା, ତମର୍ ନିଜର୍ ଲାଇଫ୍ ଥି ସେ ଘଟଣା ନିହାତି ଘଟବା ହେଲା। ଆଜି ଗୁଟେ ଲୋକ୍ ମାଲିକ୍ ହେଇଛେ, କାଲକେ ଗରିବ୍ ହେଇଯିବାଟା କିଛି ବଡ଼୍ କଥା ନାଇଁ ସେ, ଏଟା ଜୀବନର ଖେଲ୍ ହେଲା। ମଣିଷକେ ଭଗବାନ ବନେଇଛନ୍ ହେଲା, ସେ ଭଗବାନ କେତେବେଲେ ବି ତାର୍ ପାଖକେ ଆର୍ ନେଇଯିବାଟା ବଡ଼୍ କଥା ନାଇଁ ସେ। ହେଥିଲାଗି ଇ ଦୁନିଆ ଥି ଗର୍ବ କରବାର୍ କିଛି ଆବଶ୍ୟକତା ନାଇଁ ନା। ଦେଖ, ଇ ଲଗେ ଆମେ ଖେଲବା ଲାଗି ଆସିଛୁଁ, ଖେଲ୍ ସରଲା ମିନ୍ସ ବେଲେ ଚାଲ, ଯେନ୍ ଜାଗାନୁ ଆସିଛ ସେ ଜାଗାକେ ପହଞ୍ଚି ଯିବାଟା। ତ ସେଥିର୍ ଲାଗି କେଁ ଲଗେ ଗର୍ବ ଦେଖାବ? ବଡ଼୍ ଘର୍ ଦ୍ୱାର୍ ବନେଇଦେଲେ କାର୍ କାଣା ପୁଟକି ଦଉଛେ ଯେ କିଏ? କାର୍ ଅଛେ ସେ ବନାଲା, ଯାର୍ ନାଇଁ ନା ଭାଇ, ସେ ଝୁପଡ଼ି କୁଡ଼ିଆ ନେ ବି ହ୍ୟାପି ଅଛେ। ସେଥିର୍ ଲାଗି କାହାକେ ନିଚା ନାଇଁ ଭାବ। ଦେଖ ଭାଇ, ଆକ୍ଚୁଆଲି ୟଙ୍ଗ ପିଲାମାନେ ତ ଆକ୍ଚୁଆଲି ସାଙ୍ଗସାଥି ହେଇକରି ରହବାକେ ପଡ଼୍ସି। ତ ମୁଇଁ ସବୁ ଲୋକେ ଗୁଟେ କଥା କହେବାକେ ଚାହୁଁଛେଁ, ଦେଖ, ସାଙ୍ଗସାଥି ହେଇକରି ବୁଲବାଟା କିଛି କଥା ନାଇଁ ସେ। ତାର୍ ମାନେ ଇଟା ନାଇଁ ସେ ଯେ ନିଜର୍ ଘରର୍ କଥାକେ ସେ ସାଙ୍ଗ ପାଖେ ନେ ସେୟାର କରବ, ଏନ୍ତା କେତେବେଲେ ବି ନାଇଁ କରବ, କି ଭୁଲ୍ କାମ୍ କେତେବେଲେ ବି ନାଇଁ କରବ। ଦେଖ, ଲୋକର୍ ସାଙ୍ଗେ ମିଶୁଛ ବେଲେ ହେଲା, ଅଧେ ଆପନା ଅଧେ ପର୍ ରହ ହେଲା, ପୁରା ତାକେ କ୍ଲୋଜ୍ ନାଇଁ ଭାବବ, ତମର୍ ଫାଇଦା ଉଠାବାକେ ସେ ଲୋକ୍ ଟ୍ରାଏ କରବା। କାର୍ କାଁଟା ତ କେ ଉଖାଡ଼ବା ପତେ ଅଛେ ତା ବଲେ ତ, ବଟ୍ ଟ୍ରାଏ କରବା ସେ ଲୋକ୍, ଜାନଲ କି ନି? ତ ମୁଇଁ କହେବାର୍ ଲାଗି ଚାହୁଁଛେଁ ସବୁ ଲୋକକେ ଯେ ତମେ ସାଙ୍ଗସାଥି ଯେତେ ବି ହେବାର୍ କଥା ହିଅ, ଆଉ ବାହାରର୍ କଥା ମନେ ଏକା ହିଅ। ଆକ୍ଚୁଆଲି ଘରର୍ କଥା ସେୟାର କରବ ବେଲେ ହେଲା, ସେ ଲୋକ୍ ଯିବା ତାର୍ ଘରେ ନେ ଫେରାର୍ କହେବା, ଜାନଲ କି ନି? ଆଉ ସେଟାକେ ଫାଇଦା ଉଠାବାର୍ ଲାଗି ଟ୍ରାଏ କରବା। ବଟ୍ ଲୋକ୍ ବି ଜାନସନ୍, ଇତାର୍ କଥା ତାର୍ କଥା ଶୁନିକିନା ଲୋକ୍ ବି ବିଶ୍ୱାସ ନାଇଁ କରନ୍, ହେନ୍ତା ଲୋକମାନେ ବି ଅଛନ୍। ଆଜିକାଲି ତ କେନ୍ ମୂର୍ଖ ନାଇଁ ନା ବଲ ତ। ତ ମୁଇଁ ସବୁ ଲୋକେ କହେବାକେ ଚାହୁଁଛେଁ, ସାଙ୍ଗସାଥି ପାଖେ ନେ ନିଜର୍ ଘରର୍ କଥାକେ ବିଲକୁଲ ବି ସେୟାର ନାଇଁ କରବ। ଆକ୍ଚୁଆଲି ଭାଇ, ଗୁଟେ ଲୋକକେ ବହୁତ ଖରାପ ଲାଗଲେ ଏକା ଏନ୍ତା ଭିଡ଼ିଓ ବନାବାକେ ପଡ଼୍ସି, ଜାନଲ କି ନି? ତ ଆକ୍ଚୁଆଲି ଇ ଭିଡ଼ିଓ ତମକେ ଟିକେ ଅଧେ ବି ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଲାଇକ୍ ଗୁଟେ କରିକିନା କମେଣ୍ଟଟେ କରବ। ଦେଖ ଭାଇ, ଧୋକା ଖେଲେ ଜାନ୍ତା ଲୋକକେ ବି ଗୁସ୍ସା ଲାଗ୍ବା, ମତେ ବି ଗୁସ୍ସା ଲାଗଲା, ସେଥିର୍ ଲାଗି ଏକା କିନି କୁତ୍ତାକେ ବଜେଇଛେଁ ଇ ଭିଡ଼ିଓ ଥି। ଆଉ ସେ ଭିଡ଼ିଓକେ ଏନ୍ତା ମାତ୍ରାନେ ତମେ ମାନେ ସେୟାର କର ଯେ ସେ କୁତ୍ତା ପାଖକେ ପହଞ୍ଚୁ, ସେ କୁତ୍ତା ବି ଦେଖୁଛେ କିନି ଜାଣି ପାରବା ଆକ୍ଚୁଆଲି ଯେ ଭୁଲ୍ କିନ୍ଟା ଠିକ୍ କିନ୍ଟା ଜାଣି ପାରବା। ଆର୍ ଜାନଲେ କେତେ, ନାଇଁ ଜାନଲେ କେତେ, ଛୋଡ଼ ଦୋ।